ଆଜି ସକାଲୁ ସକାଲୁ ଆମେ ଗାଧି ଗୁଧା କରି ବାହାରି ପଡସୁଁ ମନ୍ଦିରକେ ଯିବାର୍ ଲାଗି। କେଁ ଯେ କି ଆଜି ଥିଲା ରାମ ନବମୀ। ହେଥିର୍ ଲାଗି ମନ୍ଦିର ଟିକେ ନାଇଁ ଗଲେ କେନ୍ତା ହେବା ହୋ? ହେଥିର୍ ଲାଗି ଆମେ ଫାଷ୍ଟ ଗୁଟେ ଦୁକାନକେ ଆସିକରି ପୂଜା ସାମାନ ପତର ଘିନି ପକାସୁଁ। ତାର୍ ପରେ ଆମେ ରାମ ଭଗବାନଙ୍କର ଦର୍ଶନ କରି ସାରଲା ପରେ ପଲେଇ ଆସୁଁ ଆମର୍ ହଷ୍ଟେଲକେ। ଆଉ ସନ୍ଧ୍ୟା ହେସି ଏନ୍ତା ଆଉ ଥରେ ଆମେ ପୂଜା ସାମାନ ପତର ଘିନି କରି ବାହାରି ପଡସୁଁ ଆମେ ଦୁର୍ଗା ମାଙ୍କର ଦର୍ଶନ କରବାର୍ ଲାଗି। ପହେଲା ତ ଆମେ ଇନେ ଦୀପ ମାନେ ଲଗେଇ ଦେସୁଁ ଆଉ ତାର୍ ପରେ ଆମେ ମାଙ୍କର ଦର୍ଶନ କରବାର୍ ଲାଗି ପଲେଇ ଆଏସୁଁ। ଦୁର୍ଗା ମାଙ୍କର ଦର୍ଶନ ଯେନ୍ତା କରି ସାରସୁଁ, ହେନ୍ତା ଷ୍ଟାର୍ଟ ହେଇଯାଏସି ମା ଦୁର୍ଗାଙ୍କର ଆରତି। ଆର୍ ଇଆଡ଼େ ଯେ ରାମ ଭଗବାନଙ୍କର ଲାଗି ଗୁଟେ ପ୍ରସେସନ ରାଲିଟେ ବି ହଉଥିସି। କେଁ ଯେ କି ଆଜି ଯେହେତୁ ରାମ ନବମୀ ପରେ ହୋ, ଆଉ ରାଲି ଟିକେ ନାଇଁ କଲେ ହେବା କେଁ? बात तो सही है। ଆଉ ଇଆଡ଼େ ତ ରେ ବୁଆ ଯେନ୍ ବତରେ ବାଘ ଭାଲୁ ମାନେ ବାହାରିଥିଲେ ଯେ ଇ ଲୋକ୍ ଦେଖିକରି ଡରିଯିବ। बैगन।